ଏଗୋ ଜିଆଁ ବୋଲ, ନା ହେଲେ ଖପସା ବୋଲବ। ହଁ, ତମେ ପଳେଇବ, ଉଠ। କହି ଦଉଛେ ତାହେଲେ ଶୁଣ ମାମୁଁ ଗୋ। ଆର୍ ଶୁଣ ଶୁଣ, ଆର୍ ସୁଜ୍ଞାନ। ଏ ମା, ଯାହାକେ ଛୁଆ ପିଲା ନି ହଉଥିବେ, ଖପସା ଟିକେ ହେସନ୍। ତମେ, ମୁଇଁ ତ କହୁଛେ, କାଁ କରି ମଲମଲିଆ ହେଉଛ? ଆର୍ ଦେଇ କରି ମନ। ସତେ। ଆର୍ ପଚାରିବା କଥା ଗୋଟିଏ। ଆଜି ମୁଁ କରିବି ଗାୟନ। ଓହୋ! ମାମୁଁ ଗୋ, ହଁ, ହଁ। କାହାଣୀଟା କହିଦେମା, ସମିଆ ତ ଯାଉଛେ। ଖାଲି ଧରିଥନ ଏନ୍ତା କରି ଚିପି କରି। ଯେ ମାମୁଁ ଗୋ, କହି ଦଉଛେ ଶୁନ ତାହେଲେ, ତମକୁ ବୁଝେଇକିରି କହି ଦଉଛେ ସର୍ଟକଟ ହିସାବରେ। ସମିଆ ତ ଯାଉଛେ ମାମୁଁ ଗୋ। ହଁ, ହଁ। ଆର୍ ଶୁଣ ଶୁଣ ସୁଜ୍ଞଜନ। ଆର୍ ଦେଇ କରି ମନ। ଆର୍ ପଚାରିବା କଥା ଗୋଟିଏ। ଆଜି ମୁଁ କରିବି ଗାୟନ। ମାମୁଁ ଗୋ, କଥାରେ ବି କିଛି ଜିନିଷ କହି ଦଉଛେ, ଶୁନ। ଯେତେବେଲେ କାଣା ହେଇଥିଲା ଜାନିଛ? କାଁ ହେଇଛେ? ଅପ୍ସରା ଥିଲା କି? କିଏ? ଅଞ୍ଜନା, ତାର୍ ନାଁ ଥିଲା କାଣା ଜାନିଛ? କେନ୍ଟା? କହିଦେମି ତ, ସେଇ ଟାଇମରେ ତାର୍ ନାଁ ଅଲଗା ନାଁ ଥିଲା। ହେଲେ ଯେତେବେଲେ ସେଇ ଜାଗାକେ ଇନ୍ଦ୍ର ଦେବତା ଫେର୍ ନେଇ ଯାଇଛନ୍, ହଁ, ହଁ। ଋଷି ଶାପ୍ୟ ଦେଇଛନ୍। ସେ କୌଶିକ ଋଷି ଯେତେବେଲେ ଶାପ୍ୟ ଦେଇଛନ୍, ହଁ, ହଁ। ସେଇ ଜାଗାକେ ଫେର୍ ପୁଣି ପଲେଇ ଯାଇଛେ ସେ। ଆଚ୍ଛା। ଯେତେବେଲେ ଶାପ୍ୟ ଦେଲେ, ତାରପରେ ସେଇ ଜାଗାରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ରେବତୀ ବୋଲିକରି ସେଇ ଜାଗାରେ ଗୋଟିଏ ଅପ୍ସରା ଫେର୍ ଥିଲା, ସେଇ ଜାଗାରେ ଇନ୍ଦ୍ରଙ୍କର ତାଙ୍କର ଜାଗାରେ ସେନେ ରହୁଥିଲା। ଆଚ୍ଛା, ଆଚ୍ଛା। ବୋଇଲେ ହନୁମାନ ଯେତେବେଲେ ନେଇ ଯାଇଛନ୍, ସେ ଜାଗାରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ କ୍ରୋଧ ଭରେ ରେବତୀ ଯେ ହନୁମାନଙ୍କୁ ଭିଡ଼ିଲେ। ଆର୍ ଇନ୍ଦ୍ରଙ୍କର ଆସନରେ। ଓହୋ! ଗ୍ରହଣ କର ବୋଇଲେ। ମାମୁଁ ଗୋ, ସେ ରେବତୀ କାଣା ଚିନ୍ତା କଲେ ଜାନିଥିଲ? ସେ ଅଞ୍ଜନାକେ ସେ ପାପ ଭାବିଥିଲା। ହଁ, ହଁ। ଆର୍ ବଏଲା, ଇନ୍ଦ୍ର ଦେବତା ତ ଛାଡ଼ିଦେବେ ହନୁମାନକୁ। ହଁ ଯେ, କାଁ ସେମାନେ ବୋଲା? ତ ଜାନିଛନ୍। ହଁ, ହଁ। ଆର୍ ହନୁମାନକେ ଚିନ୍ତା କଲା, ସେ ବୁଝାଲା ଯେ ତୁଇ ଯା, ଇନ୍ଦ୍ରଙ୍କର ଆସନରେ ବସବୁ ଯା ବଏଲା। ଆର୍ ଐରାବତ ହସ୍ତି ବାଧ୍ୟ ଆସବା ବଏଲା। ହଁ, ହଁ। ଜାନିଛ କି ନି? ହଁ। ଆର୍ ତତେ ଆର୍ ତୋର୍ ମାକେ ବସେଇକରି ବାଧ୍ୟ ନେବା ବଏଲା। ହଁ, ହଁ। ସେଇ ଜାଗାରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଇନ୍ଦ୍ର ଦେବତା ଜାନି ପାଇଲେ। ହଁ, ହଁ। ଜାନି ପାଇଲେ। ଆର୍ ସେ ରେବତୀ ଯେନ୍ ହନୁମାନକେ ତାର୍ ଆସନରେ ବସେଇ କରିଛେ କାହାର? ଇନ୍ଦ୍ର ଦେବତାଙ୍କର। ତାନ୍ନେ ଆଇଲେ ଆର୍ କ୍ରୋଧ ଭରେ ତାନ୍ନେ ଜବରଦସ୍ତି ଆମେ ଯେନ୍ଟା ବି ବୋଲସୁଁ, ସେନ୍ତା ରତିକ୍ରୀଡ଼ା ତାର୍ ସାଙ୍ଗେ କରିଛନ୍। ଯେତେବେଲେ କଲେ, ହଁ। ସେ ଚିନ୍ତା କଲା, କାଁ ବୋଲେ? ଜାନିଛ କି ନି? ଜୁହାର ଭାଇ। ବୋଇଲେ, ସେଇ ଜାଗାରେ ରତିକ୍ରୀଡ଼ା ଯେତେବେଲେ କରିଛେ, ମୋର୍ ସ୍ୱାମୀ ତ ଘରେ ନାଇଁନ, ଆର୍ ମୁଇଁ ଯଦି ଗର୍ଭବତୀ ହେମି କେନ୍ତା ବୋଇଲେ। ହଁ, ହଁ। ତାପରେ ଇନ୍ଦ୍ର ଦେବତାଙ୍କର ଯେତେବେଲେ ତାଙ୍କର କ୍ରୋଧ ସରି ଯାଇଛେ, ବେଶ, ବେଶ। ସେଇମାନେ କହିଲେ ଯେ, ହଁ, ହଁ, ହଁ। ନାଇଁ, ଆର୍ ଛୁଆ ପିଲା ନାଇଁ ହୁଏ ବୋଇଲେ, ଯଦି ବି ମୁଇଁ ଅପୁତ୍ରୀ ହେଇକରି ରହେମି, ହଁ। କେନ୍ତା କରି ଚଲବା ଇ ସଂସାର ବୋଇଲେ। ବେଶ, ବେଶ। ବୁଝିଲ କି? ବେଶ। ସେମାନେ କ୍ରୋଧ ଭର ହେଇକରି, ତମେ କାଣା କହୁଛ? ସଂସାର ଯାକ ନାରୀ ମାନଙ୍କୁ ଛୁଆ ପିଲା ନାଇଁ ହୁଏ ବୋଇଲେ। ବେଶ, ବେଶ। ଯେତେବେଲେ କହିଛ, ହଁ, ହଁ, ହଁ। ତାରପରେ ରେବତୀ ଚିନ୍ତା କଲେ ଯେ, ଯଦି ନାରୀ ମାନଙ୍କୁ ଯଦି ଛୁଆ ପୁତ୍ର ଜନ୍ମ ନାଇଁ ହେବା ବୋଇଲେ, କେନ୍ତା କରି ଚଲମି ବୋଇଲେ, ଆର୍ ସେମାନେ ତାପରେ କାହାକେ ଧ୍ୟାନ କରିଛନ୍? କାହାକେ? ଦେବ ଦେବ ମହାଦେବ, ସେ ପ୍ରଭୁ ଅପୁତ୍ରୀକେ ବି ପୁତ୍ର ଦାନ କରସନ୍। ବେଶ, ବେଶ। ଯେତେବେଲେ ଧ୍ୟାନ କରିଛନ୍, ଆହା। ତାରପରେ ସେଥିର୍ ଲାଗି କାଣା ହେଇଛେ ଜାନିଛ? କାଁ ହେଇଛେ? କହିଦେମି ତ ମାମୁ। ଆହା। ବିଷ୍ଣୁକେ ତୋର ସ୍ମରଣା କରେ। ଆଚ୍ଛା, ଆଚ୍ଛା। କାଁଥି ଲାଗି ବୋଇଲେ ମୀନ ଅବତାର ଧରିଥିଲେ ବିଷ୍ଣୁ। ଆହା। ଜାନିଛ କି ନାଇଁ, ଯେତେବେଲେ ତାଙ୍କର 10 ଅବତାର ଅଛି। ହଁ, ହଁ। ମୀନ ଅବତାର ଯେତେବେଲେ ଧରିଥିଲେ, ବାସ୍। ସେଥିର୍ ଲାଗି ଆମର ନାରୀମାନେ ବି ସେଇ ଜାଗାରେ ସେ ମୀନ ହିସାବରେ ସେ ଜିଆଁ ଝୁରି ଯେନ୍ ବଏଲ, କହି ଦଉଛେ, କିଛି ନାଇଁ, ସେ ଖରାପ ନାଇଁ ଭାବବେ ମା ଭଉଣୀମାନେ। ଜିଆଁ ଝୁରି ଯେନ୍ ବଏଲ, ସେଥିର୍ ଲାଗି ଦିଆ ହେଇଛେ ସେ ଜାଗାରେ। ଆର୍ ଅପୁତ୍ରୀକେ ପୁତ୍ର ଦାନ କରସନ୍ କିଏ? ଦେବ ଦେବ ମହାଦେବ। ଜାନିଛ କି ମାମୁ, ଟାଇମ ଛାଡ଼ି ଦେସନ୍, ଯାହାର କୁଲ କେତେ ଗଲା ହେଲାନ। ହଁ, ସେଥିର୍ ଲାଗି ମୁଇଁ କହୁଛେ, ଆର୍ ତେଣୁ କରି ପୁରାଣର ଆର୍ ଅଛି ଯେ ବିଧାନ। ରକ୍ଷା କରିଥିଲେ ବିଷ୍ଣୁ ମୀନ ଅବତାରେ ଜାଣ। ଆର୍ ପଞ୍ଚଉତିଆ ଯେବେ ଆର୍ କରାଯାଏ ତେଣୁ। ଆଚ୍ଛା। ମୀନ ଅବତାରରେ ସେହି ବିଷ୍ଣୁ ଆର୍ ବାହାରିଲେ ଯେଣୁ। ମାମୁଁ ଗୋ, ଆହା। ଇହାଦେ ବୁଝି ପାରଲ? ହେଲେ କେନ୍ଥିରେ ପ୍ରମାଣ ଅଛେ, ପ୍ରମାଣ ବି ମୁଇଁ ତମକୁ ଦଉଛେଁ। ହଁ, ହଁ। ଆର୍ ଯଦି ଅବିଶ୍ୱାସ ଅଛି, ଦେଖ ଲେଖ ପୁରାଣ। ଆଚ୍ଛା। ଆର୍ ବିଷ୍ଣୁ ପୁରାଣରେ ତହିଁ ଓହୋ। ଆର୍ ଲେଖା ଅଛି ପୁଣ। ଆଚ୍ଛା ରେ। ଆର୍ ଇନ୍ଦ୍ରଦେବ ଓହୋ। ଇନ୍ଦ୍ରଦେବ ରେବତୀକୁ ଗର୍ଭବତୀ ଯେ କରିଲେ। ଆଚ୍ଛା। ତେଣୁ କରି ସେହି ଦେବ ପୁତ୍ର ନ ହଉ ଯେ ବଇଲେ। ତାରପରେ ଗୋ ମାମୁଁ, ଯେତେବେଲେ ଗର୍ଭବତୀ କରିଦେଲେ, ମୋର ସ୍ୱାମୀ ତ ନାଇନ ବୋଇଲେ, ବୁଝେଇଦେଲି, ହଁ। ଫେର୍ ବୁଝେଇ ଦଉଛେଁ। ହଁ। ଇ କଥାଟା ଆର୍ ଥରେ, ଯେତେବେଲେ ଗର୍ଭବତୀ କରିଦେଲେ, ହଁ। ମୋର ସ୍ୱାମୀ ତ ଘରେ ନାଇନ। ଆଁ? ହଁ। ତାଙ୍କର ନାଁ ହଉଛେ କାଣା ଜାନିଛ? କେନ୍ଟା? ତାଙ୍କର ନାଁ ହଉଛେ ସୁଦାମା। କୃଷ୍ଣ ସୁଦାମା ଯେନ୍ଟା, ହେଟା ନାଇଁ ସେ ଗୋ ମାମୁଁ। ହଁ। ସେ ରେବତୀଙ୍କର, ତାଙ୍କର ପତିର ନାଁ ହଉଛେ ଆର୍ ଗୁଟେ ଫେର୍ ସୁଦାମା। ଜଣେ ଜଣେଙ୍କର ନାଁରେ ଖାଲି ଜଣେ ଥିସି କାଏଁ ପୃଥିବୀରେ? ନାଇଁ ସେ ଗୋ ମାମୁଁ। ନାଇଁ ସେ, ତାଙ୍କର ନାଁ ବି ହଉଛେ ସୁଦାମା। ହଁ, ହଁ, ଯେତେବେଲେ ସୁଦାମାର ଯେତେବେଲେ, ହଁ। ମାମୁଁ ଗୋ, ହଁ, ହଁ। ତାରପରେ କେନ୍ତା କରିଥିଲେ ସେମାନେ? ଚିନ୍ତା କଲେ, ମୋର ସ୍ୱାମୀ ତ ଘରେ ନାଇନ, ହଁ। ମୁଇଁ ଯଦି ଗର୍ଭବତୀ ହେମି କେନ୍ତା କରମି ବୋଇଲେ, ତାରପରେ ଇନ୍ଦ୍ର ଦେବତା ତାହାଙ୍କୁ କହିଲେ ଯେ, ତମେ କାଣା ଚିନ୍ତା କରୁଛ? ଇ ନାରୀମାନଙ୍କୁ, ତାରପରେ ଇ ଅପ୍ସରାମାନଙ୍କୁ ଯେନ୍ ରଖିଛେଁ, ତାକୁ କାହାକୁ ବି ଛୁଆ ପିଲା ନାଇଁ ହୁଏ, ତମେ ଚିନ୍ତା ନାଇଁ କର। ହଁ, ହଁ। ମୁଇଁ ତାଙ୍କର ସହିତ ବି ରମଣ କରିଛେଁ, ତମେ କାହିଁ ଚିନ୍ତା କରୁଛ ବୋଇଲେ। ହଁ, ହଁ। ଯେତେବେଲେ ସ୍ୱର୍ଗରେ ଥିଲେ ଅପ୍ସରାମାନେ, ତାରପରେ ଅଞ୍ଜନାଙ୍କର ତାଙ୍କର ଅନ୍ୟ ନାମ ଥିଲା, ଜାନିଛ କି ନାଇଁ ଗୋ ମାମୁଁ? ମାନସୀ ବୋଲିକରି ଥିଲା। ଅନ୍ୟ ନାମ ମାନସୀ। ମାନସୀ ବୋଲିକରି ବି ଥିଲା। ହେଲେ ଗୁଟେ କଥା, ନାନା ମୁନିଙ୍କ ନାନା ମତ, ଆର୍ କହନ୍ତି ଜଗନ୍ନାଥ ଦାସ। ସେନ୍ତା ପ୍ରକାର ମାନସୀ ବୋଲିକରି ପହଲା ଥିଲା, ସେ ସେନର ସ୍ୱର୍ଗର ଅପ୍ସରା ଥିଲା। ଆହା। ତ ସେଇ ଟାଇମରେ ଯେତେବେଲେ ଯାଇଛେ ହନୁମାନ ନେଇ, ରେବତୀ ଛଳନା କରିଛେ। ଆର୍ ତୋତେ ମାଡ଼ ଖୁଆମି କିମ୍ବା ଦଣ୍ଡ ଦିଲାମି ବୋଲିକରି ଇନ୍ଦ୍ରଜିତ, ମାନେ ଇନ୍ଦ୍ରଦେବଙ୍କର୍ନୁ, ତୁଇ ଯା ଇନ୍ଦ୍ରଦେବଙ୍କର, ତାଙ୍କର ଗଦିରେ ବସବୁ, ଯେତେବେଲେ ଆସନରେ ବସବୁ ବଏଲା, ସେ ଜିନିଷ ମାନେ ଇଟା ମାନେ ଘଟି ଯାଇଛି। ହଁ ଗୋ ମାମୁଁ, ସେଥିଲାଗି କହୁଛେ ଗୋ ପିଲା, ଆର୍ ଯଦି ଅବିଶ୍ୱାସ ଅଛି, ଆର୍ ଶୁଣ ଦେଇ ମନ। ଆଚ୍ଛା। ବିଷ୍ଣୁ ପୁରାଣରେ ଗୁଟେ ଆଜ୍ଞାଟେ ପ୍ରଶ୍ନଟେ ପଚରେଇଛନ୍, ପାର୍ବତୀ କାଁ ହେଲା ବିଧବା ହେଲେ ବୋଲିଛନ୍। ହେଲେ କଥାରେ କହି ଦଉଛେଁ, ଟାଇମ ତ ନାଇଁନ। ସେଟା କାଣା ହେଇଛେ ଜାନିଛ? ଯେତେବେଲେ ସମୁଦ୍ର ମନ୍ଥନ ହେଇଛେ, ସେହି ଟାଇମରେ ସମସ୍ତେ କିଏ ତ ଭାଗ ବଟା କରି କରି ଜାଣା ଜାଣା ନେଇଛନ୍, କିଏ ସୁନା ନେଇଛେ, କିଏ କାଣା, କିଏ ହସ୍ତି ନେଇଛେ, କିଏ କାଣା ନେଇଛେ, ସର୍ଟକଟରେ କହି ଦଉଛେ। ବାକି ସେଇ ଟାଇମରେ ଶିବଙ୍କୁ ବୋଇଲେ, ତୁଇ ବିଷ ଖା ବୋଇଲେ। ହାଁ? କହିଲେ, ଯେତେବେଲେ ବିଷ ଦେଲେ, ମୋହିନୀ ରୂପ ଧାରଣ କରି କରି ବିଷ୍ଣୁ ଅମୃତ ବାଣ୍ଟିଲେ। ସେଇ ଟାଇମରେ ଜାଣିଛ, ରାହୁ କେତୁ ସେଇ ଟାଇମରେ କେନ୍ତା ଅବତାର ଧରିଥିଲେ? ସେମାନେ ବି ଛଳନା କରି କରି ଆମର ଯେନ୍ ମୁଣ୍ଡ କଟା ଯାଇଥିଲା ଯେନ୍, ରାହୁ। ସିଏ, ହଁ, ସିଏ ବି ସେ ଅମୃତକେ ପାଇଗଲା ଯେତେବେଲେ ମୁଣ୍ଡ କାଟି ଦେଇଛନ୍, ସେଥିର୍ ଲାଗି। ତାର ମୁଣ୍ଡ ଆର୍ ଗ୍ରହଣ ଧଇଲେ ସେଥିର୍ ଲାଗି ଅନ୍ଧାର ହେସି, ଆର୍ ଫେର୍ ଛାଡ଼ି ଯାଏସି। କାଁଥିର୍ ଲାଗି? ତାର ତ ଏତ୍କିରୁ ନାଇଁ ନ, ପେଟେ ରହି ନାଇଁ ପାରେ, ନାହେଲେ ଅନ୍ଧାର ନାଇଁ ଛାଡ଼ିଥିତା। ବୁଝଲେ କି ନାଇଁ? ସେଥିର୍ ଲାଗି ଗ୍ରହଣ ଧଇଲେ ଆମେ ଭାତ ନାଇଁ ଖାଉଁ, ସେଟା ବି ତ ଜାନିଛ। ବାକି ବିଧବା କାଁଥିର୍ ଲାଗି ହେଇଥିଲେ? ହଁ, ହଁ। ଆର୍ ବି ଗୁଟେ କଥା କହେସନ୍, ହଁ। ପୂର୍ଣ୍ଣିମା ଦିନେ ଏକାଦଶୀ, ଜାନିଛ କି? ଆଚ୍ଛା, ଆଚ୍ଛା, ଆଚ୍ଛା। ଇ କଥା କହେସନ୍, ସେଦିନ ଏକାଦଶୀ ଦିନ ପଡ଼ିଥିଲା, ଆର୍ ସେଇ ଟାଇମ ଦିନ ଶିବ ବିଷ ଖାଇଥିଲେ। ବୁଝିଲ କି ନି? ସେନ୍ତା କଥା ଗୋ ମାମୁଁ, ସର୍ଟକଟରେ କହି ଦଉଛେଁ। ବୋଇଲେ ଯେତେବେଲେ ବିଷ ଖାଇ ଦେଇଛନ୍ ଶିବ, କହିଲେ ଦେବଗଣ ମାନେ ଯେ, ଆର୍ ନାଇଁ ନ ଯେତେବେଲେ ବୋଇଲେ, ସେମାନେ ଚୁଡ଼ି କେଚି କୁଞ୍ଚା ଦେଇଛନ୍ କିଏ? ଆର୍ ସିନ୍ଦୁର ପୁଛି ଦେଇଛନ୍ ପାର୍ବତୀ। ଆଚ୍ଛା, ଆଚ୍ଛା। ହଁ, ଟିକେ ପରେ ଭାଇ। ଶ୍ୟାମ ବିନା ଭଲ ଲାଗେ ନା ପରେ। ଶ୍ୟାମ ପଛେ ଆସବେ। ବୋଇଲେ ଯେତେବେଲେ ବିଷ ଖାଇ ଦେଇଛନ୍ ଗୋ ମାମୁଁ, କାଣା ହେଇଛେ ଜାନିଛ? କାଁ ହେଇଛେ? ମୂର୍ଚ୍ଛା ହେଇଯାଇଛନ୍ ସେମାନେ। ମୂର୍ଚ୍ଛା ଯେତେବେଲେ ହେଇଯାଇଛନ୍, ହେନ୍ତି ବି ତ ସେମାନେ ଜାନୁଛ, ଇଟା ନେସନ୍, ଗଞ୍ଜେଇ ନେସନ୍, ସେମାନେ ତ ଇଟା କରସନ୍, ସେଇ ପ୍ରଭୁ। ହେଲେ ସେଇ ଟାଇମରେ ମୂର୍ଚ୍ଛା ଯେତେବେଲେ ହେଇଯାଇଛନ୍, ହଁ, ବିଷ ଖାଇ ଦେଇଛନ୍, ତାଙ୍କର ଗଳାରେ ଅଛେ। ହଁ। ସେଥିଲାଗି କଣ୍ଠେଶ୍ୱର ବୋଲିକରି ବି କହେସନ୍। ଆଚ୍ଛା, ଆଚ୍ଛା। ନୀଳକଣ୍ଠ ବୋଲିକରି ବି କହେସନ୍। ଏଇ ଜାଗାରେ ତାଙ୍କର ନୀଳ ବର୍ଣ୍ଣ ଥିସି ଦେଖବା, ବିଷ ଯେନ୍ ଖାଇଥିସନ୍, ହଁ, ହଁ। ସେଥିଲାଗି ନୀଳକଣ୍ଠ ବୋଲିକରି ବି କହେସନ୍। ଆଚ୍ଛା, ଆଚ୍ଛା। ତାରପରେ ପାର୍ବତୀ କାଣା କରିଛନ୍, ମୋର୍ ସ୍ୱାମୀ ମରିଗଲେ ବୋଲିକରି ସେମାନେ ଚୁଡ଼ି ଆଉ ସିନ୍ଦୁରକେ ପୁଛି ଦେଇଛନ୍। ତ ସେଟା ଆଜ୍ଞା ହେଲା, ସେଦିନ ଏକାଦଶୀ ଦିନ ଥିଲା, ଆପଣ ଚିନ୍ତା କରୁନ୍। ବୋଇଲେ ମାମୁଁ ଗୋ, ଯାହା ହେଲାନ ହେଲାନ, ଆମେ ଯାଉଛୁଁ ଗୋ ପିଲା। ଯିବ। ଯେ ଯିବାଟା ଯିବ। ହଁ। ସେଟା ସୁଟି ଟିକେ ଦିଅ। ଆର୍ କିଛି ନାଇଁ ଗୋ ମାମୁଁ, ଆଜି ନାଇଁ, ଟାଇମ ହେଲାନ। ଏ ବହୁ ମୋର୍ ମା ବୋଲି ପଲେଇ ଆଇଲାନ ଗା। ଏ ନନି, ମତେ ମେସି ବୋଲବୁ। ତୋର ବାପା ଇଟାକେ ଛାଲି ବୋଲସି। ତୋର ବାପା ମତେ ଛାଲି ବୋଲସନ୍। ଯେ ନନି ଲୋ, ସେ ଝିଅ ଯେନ୍ ଆସିଛନ୍, କଳାର ସମ୍ମାନ କରିଛନ୍, ତାଙ୍କର ନାଁ ପରେ ହଉଛି ପ୍ରୀତି, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କବା। ଯାଉଛି ମା ଘର, ତୋର ଦାଦା ଆସୁଥିବେ ମେଲା ନୁଚୁର। ଆର୍ ମନ ଜାନି ସ୍ୱାମୀ ସେବା ଅଟେ ପତ୍ନୀଙ୍କର, ତୁମର ଦାଦା ଆସୁଥିବେ ମେଲା ନୁଚୁର। ଆର୍ ବାଟ ଚାହିଁ ବସିଥିବେ ରସିଆ, ବାଟ ଚାହିଁ ବସିଥିବେ ରସିଆ, ସତେ ବୁହି ଦଧି ଭାର ମନର ରଜା। ମତେ କାଁ କରବେ ନିରା ପୂଜା ଗୋ ମନର ରଜା, ମତେ କାଁ କରୁଥିବେ ରଜା ଗୋ ମନର ରଜା। ଯାଉଛି ମା ଘର, ତୋର ଦାଦା ଆସୁଥିବେ ମେଲା ନୁଚୁର। ଆର୍ ମନ ଜାନି ସ୍ୱାମୀ ସେବା ଅଟେ ପତ୍ନୀଙ୍କର, ତୁମର ଦାଦା ଆସୁଥିବେ।